No, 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 no. ବଲେ ହେଲମେଟ ପିନ୍ଧିଥିଲେ ରେ ବୁଆ। ଜୟ ରାମଦେବ ବାବା। ଏ ମାଖନୁ, ଆମ୍ ପତର ଧରିକରି କାହିଁ ବାହାରଲୁ ରେ? ଆମ୍ ପତର ଖାଆନ୍ତୁ, କରୋନା ଭାଇରସ ନୁ ବଚନ୍ତୁ। କିଏ କହିଥିଲା ତୋତେ? ରାମଦେବ ବାବା କା ସ୍ୱପ୍ନ ଥି କହିଲା। ଏ, ଓ ପାଗଳ, ତୁ ଯା, ଯା, ଯା। ଖାଇଥା, ଖାଇଥା। ଯା, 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 ଯା। ମୋର୍ କଥା କିଏ ବିଶ୍ୱାସ ନାଇଁ କରବାର୍। ସବକେ ଆମ୍ ପତର ଦେବୁ କହିଛେ ରାମଦେବ ବାବା ସ୍ୱପ୍ନ ଥି, ଆଉ କିଏ ଗୁଟେ ଗୁଟେ ନି ଖାବାର୍। ଛି। କେନ ଅଛ? କେନ ଅଛ ତୁମେ? ଶୁଣ ତ, ହେ କାଜୁ ଗଛ୍, ଆଜ୍ କାଜୁ ଗଛ୍ ନେ ଭେଟମା। ହଁ, ହଁ। କଲୋନୀ ପରା କାଜୁ ଗଛ୍। ହଁ। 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 ଠିକ୍ ଅଛେ, ଆସ। ଆଜ୍ ଢାବା କାଜୁ ଗଛ୍ ଆଏ। କାଜୁ ଗଛ୍ ଆଜ୍। ବାହାରଲି ମୁଇଁ ଆଉ। ଆମ୍ ପତର ଖାଆନ୍ତୁ, କରୋନା ଭାଇରସରୁ ବଚନ୍ତୁ। ମାଖନୁ, ଇଟା କାଣା? ଆମ୍ ପତର, ହେଲମେଟ, ଇଟା କାଣା? Corona virus. କାଣା କରୋନା ଭାଇରସ ରେ? କାଲ୍ ପରେ ରାମଦେବ ବାବା ସ୍ୱପ୍ନ ଥି କହେଲା। କାଣା କହେଲା? ଆମ୍ ପତର ଖାଇବୁ। ଆମ୍ ପତର ଖାଇଲେ କରୋନା ଭାଇରସ ନୁ ବଚି ଯିସନ୍। ହଁ। ସତେ ବୋଲେ କାଲ୍ ରାମଦେବ ବାବା ସ୍ୱପ୍ନ ଥି ଆସିଥିଲା ବୋ। ଆଉ କରୋନା ଭାଇରସ ଲାଗି ଆମ୍ ପତର ଗୁଟେ ଗୁଟେ ସବକେ ଦେବୁ କହେଲା। ଆମ୍ ପତର ଖାଆନ୍ତୁ, କରୋନା ଭାଇରସରୁ ବଚନ୍ତୁ। ଧର ଗୁଟେ ତୁଇ ଲେଖା। ତତେ ରାମଦେବ ବାବା ସ୍ୱପ୍ନ ଥି ଆସିଥିଲା। ହଁ। ଆଉ ଆମ୍ ପତର ଖାଇଲେ କରୋନା ଭାଇରସ ନି ହୁଏ ବୋଲିଥିଲା। ସତେ ବୋଲେ। ବେଲେ ଶୁନ୍, ମତେ କାଲ୍କି ନି, ମୋର୍ ସପନ ଥି ଅମିତାଭ ବଚ୍ଚନ ଆଇଥିଲା। କାଣା କହେଲା? କାଣା କହେଲା? ମତେ କହେଲା କୁକୁର ଗୁ ଖାଇଲେ କରୋନା ଭାଇରସ ନି ହୁଏ। ହେ ଯା, କୁକୁର ଗୁ କେ ଖାଇବୁ, ତତେ କରୋନା ଭାଇରସ ନି ହୁଏ, ଯା। ସତେ ଭାଲୁ? ହଁ। ତୁଇ ଆମ୍ ପତର କହୁଛୁ, ଖାଇ ଦଉଛେ ଆଦେ। ଯେତେ ତାନେ ଖୁଜବି ତାନେ କୁକୁର ଗୁ। ହଁ, କୁକୁର କେ ଖୁଜବୁ ଯା, ଆର୍ କୁକୁର ଗୁ ଖାଇବୁ ଯା। ଦେଖ ତ, କିଏ ତୁଲସୀ ପତର ଖାଇବୁ କହୁଛେ, ଇଏ ଯେ ଆମ୍ ପତର ଖାଇବୁ ବୋଲଛେ। ମୁଇଁ ଠିକ୍ କହେଲି କି ନି? କୁକୁର ଗୁ ଖାଇଦେଲେ ଛାଡ଼ି ଯିବା। ଭାଗଲି। ଇଟା ତ ତିନ୍ ଟେକା ଏ କାଞ୍ଜେ ରେ ବୁଆ। ଇଦି ଡିଜେ ଦା ଗଲା, ଡିଜେ ଦା ରହିଥିବା। ଏ ଡିଜେ ଦା, ତିନ୍ ଟେକା କାଞ୍ଜେ। ମତେ GF ବନେଇଦେଲା ଏଇ ଜିଗର ବାଲା। ହଁ, ମତେ ଦୀପକ, ଦୀପକ, ଡିଜେ ଦାକେ ଦେଖିଲୁ? ହଁ, ଦେଖଲି ତ, ଫୁଲ୍ ଗୁଟେ ଧରିଥିଲା ଆଉ ପୁରା ହଡ଼ବଡ଼ ଥିଲା ତ ଗଲା ତରବର କରି ହେ କାଜୁ ଫିଲ୍ଡ ଦି। କେନ୍? କାଜୁ ଫିଲ୍ଡ ଦି। ଧର, ଆମ୍ ପତର ଦେଖା। କାଁ କରି ଖାଇବି ଏଟା? ଆମ୍ ପତର ଖା, କରୋନା ଭାଇରସ ନୁ ବଚ୍। ଓହୋ, କିଏ କହେଲା ତୋକେ? ରାମଦେବ ବାବା କହେଲେ। ଡିଜେ ଦା। ଦେଖ ରେ ଆବା, ଇଏ ଦେଖ, ଟାଇମ୍ ଦେଖିଛେ। ଆଗ ଟୁକେଲ ମାନେ ଜୁଗୁଥିଲେ ପିଲାକେ, ଏଛେନ୍ ପିଲା ଜୁଗୁଛନ୍ ଟୁକେଲ କେ। ଆଇଥି କସନ୍ बुलाती है मगर जाने का नहीं। କାଇଁ ନାଇଁ ଯିବ ଡାକଲେ? ଦେଖ ରେ ଆବା, ଇଏ ପୁରା। ତୁମେ ଆସିଗଲ, ମୋର୍ ପ୍ୟାର କେ ବୁଝିଗଲ। ଯିବନି, ଯିବନି। କରୋନା ଭାଇରସ ଫେଲୁଛି, ମତେ ଯିବନି। ଏ ବୁଆ, ଏ ଭଲ୍ ପୁଆ ପାଇଛେ କରୋନା ଭାଇରସ। ଲୋକମାନେ ଭଲ୍ ପାଇଲେ କରୋନା ଭାଇରସ କେନୁ ଆଇଲା? ଯିବାର କଥା ଲାଗିଥିଲା ମତେ। ଦିନ ଥିଲା ଡାର୍ଲିଂ, ମୁନଗା ଗଛଟାନେ ଭେଟ ହଉଥିଲା, କେତେ ପ୍ୟାର କରୁଥିଲ। ଆମ୍ ଗଛଟାନେ ଭେଟ ହଉଥିଲା, ମୁଇଁ ମାର ଖାଇଲି, ହେଲେ ବି ପ୍ୟାର କରୁଥିଲ। ଆଜି କରୋନା ଭାଇରସ ପଲେଇ ଆଇଲା ଯେ କାଜୁ ଗଛଟାନେ ତୁମେ ମତେ କହିଲ, ଯିବନି। କରୋନା ଭାଇରସ ଲାଗି ସେଫ୍ଟି ଥି ରହିବାର କଥା ହୋ, ତୁମେ ନି ବୁଝ କେଁ? କେତେ ଦିନୁ ଆଶା କରିଥିଲି ତୁମକେ ଘାଏ କାଜୁ ଗଛଟାନେ ଭେଟିବି ବୋଲିକରି। ଛତା ଧରିକି। ଏ ଦା, ଏ ଦା। ଇଏ କାହିଁ ଚଲେ? ଟିକେ ରହ, 1 ମିନିଟ ରୁକ। ଇଦି ମୁହଁ କର। କରୋନା ହେଇଯିବା। କାଁ ହେଲା ଯେ ଆଇଛୁ ତୁଇ ଇନକେ ବୋ, ଇନକେ କାଁ ଆଇଛୁ ତୁଇ? ସବୁଆଡ଼େ ତତେ ଖୋଜିଲି ବୋ, ନି ପାଇଲି, ଲାଷ୍ଟ କେନେ ପାଇଲି? ମୋର୍ କାଁ ଯେ ଖୋଜୁଛୁ ମତେ ତୁଇ? ତୋର ହେନ୍ତା ଜିନିଷ ଆଣିଛେ, ଦେଖିଲେ ଖୁସି ହେଇଯିବୁ। ହଁ। କାଣା? କାଣା ଆଣିଛୁ, ଜଲଦି କହ, ନାହେଲେ ଭାଗବା ବୋ। ଆର୍ ତୋର ତିନିଟା ଏକା ପକେଇ ଦେଇଥିଲୁ। ଏ ଭାଙ୍ଗ ନି ଖାଇବା, ଭାଙ୍ଗ ମୋର୍ ନୁହେଁ। ତୋର ଥିଲା କାଇଁ, ପକେଇଥିଲୁ ବାଟେ। ତୁଇ ଆମ୍ ପତର ଖୁଆବୁ ଚାରେ ବୁଆ। ଟିକେ ରହ ଡାର୍ଲିଂ, ଯାଉଛେ, 1 ମିନିଟ୍। ଏ ଦାଡ଼େ କେତେ ନମ୍ବର ଏ ତୋର? ତାକୁ ହେବୁନି, ତୁଇ ଚୁପ୍ ରହ, ହେଲା। ମୁଇଁ ଆଉଛେ। ତୁଇ ଭାଗ, ଭାଗ, ଇନେ ଥା, ଇନେ ଥା। ଯାଉଛେ ଡାର୍ଲିଂ। ଏଟା କିଏ? କେନ୍ଟା? ହେଟା? ହେଟା ଗୁଟେ କରୋନା ଭାଇରସ ବାଗି ଟେ କିନି। ମାନେ ହେଟା ନି କହି ଡାର୍ଲିଂ, ମୁଇଁ ମାନେ ହେଟା ଗୁଟେ ଭାଇ ଛୁଆଟେ ଆଉ। ଆଉ ଶୁନ ତ। କାଣା? ମତେ 5000 ଦରକାର, ଟିକେ ଚଲାବ କାଏଁ? 5000? ହଁ। 5000? ଇଟାକେ ପଠେଇଥିଲି ଯେ 2000 ଟଙ୍କା ଦେଇ ଲାଗଲା। ଇଟାକେ ଯେ 5। କାଏଁ ବୋଇଲ? କିଛି ନାଇଁ କହି, ମାନେ ମୁଇଁ 5000। ମୁଇଁ ଭାବୁଥିଲି ଡାର୍ଲିଂ ତୁମେ ମତେ 10,000 ମାଗବ ବୋଲିକରି, ଇ 5000। ଇଟା ତ ମୋର୍ ଚୁଟକିର କଥା। ଦେ ଡାର୍ଲିଂ, 5000 ଟଙ୍କା ଦେବି। 5000 ଟଙ୍କା ତ। ଏ ଦାଦା, ଦେ ଭାଙ୍ଗ ନି ଖାଉ। ଏ ଭାଙ୍ଗ ଖାଏସ? ମୁଇଁ ନି ଖାଏ ରେ ଭାଙ୍ଗ ନି। Oh no! ଟିକେ, ଟିକେ ରହ ଡାର୍ଲିଂ, 1 ମିନିଟ୍। କି କାହିଁ ଆଇଲୁ ବୋ, କେତେ ବଢ଼ିଆ କଥା ଲାଗୁଛେ, ମୁଇଁ ଏସଏମଏସ କରୁଛେ, ଚେଷ୍ଟମେଟ କରୁଛେ। ଏଟା ଗୁଟେ କାଣା ଦା? ତୁଇ ଭାଙ୍ଗ କା'ଯେ ମତେ କହିଲୁ ବୋ, ଭିରକି ଯିବା ବୋ। ଏ ଦା, ଗୁଟେ କଥା କହିବି? କାଣା କହିବୁ କହ? ହେଟା କେବେ କରୋନା ନି ହୁଏ ବୋ। କାହିଁ ନି ହୁଏ କରୋନା? ହେତକି ଗୁରି ଅଛେ। ଏ ମାଖନୁ, ତୁଇ ଯା ହେନେ ଥିବୁ। ଏ ଡାର୍ଲିଂ ଯାଉଛେ ର। ଯାଉଛେ ଦା। ତୁଇ ନି ଆଇବୁ ବୋ। ଯାଉଛେ। ଆଉ କେନ୍ତା କହୁଥିଲ ଭାଙ୍ଗ ଖାଏସି କରିକି? ମୁଇଁ ଭାଙ୍ଗ ନି ଖାଏ ଡାର୍ଲିଂ, ମୁଇଁ ତ ଆଜ୍ ତକ୍ କମଲା ପସନ୍ଦ ନୁହଁ ଖାଏ। ଆଜକାଲି ମୁଇଁ ଖାଇଦେସି କେବେ କେବେ ଗେମ୍ ଗୁଟେ ଗୁଟେ। ଆସ, ମୋର୍ ପାଖକେ ଆସ ଡାର୍ଲିଂ। ହେତେ ଦିନୁ ଯାଇଛ କାଜୁ ବୁଟା ତଲେ, ମନେ ରହିଗଲା କାଜୁ ବୁଟା। ଆରେ ପ୍ରେମ କାହାଣୀ ହେବା ଏଠି। ଡାର୍ଲିଂ, ଛତାକେ ଛେକୁଛି ଡାର୍ଲିଂ, ଉପର କର। ଡାର୍ଲିଂ, ମୋର୍ ସୁନ୍ଦରୀ। ଡାର୍ଲିଂ। ଏ ଦା, ଏଟା ତାନେ କାହାର ଭାଙ୍ଗ ଜରି ଏଟା? ଇ ଭାଙ୍ଗ ଜରି ପଛେ କାଜେ ପଡ଼ିଛୁ, ଡାର୍ଲିଂ, ଟିକେ ରହ। ଇ ଭାଙ୍ଗ ଜରି ପଛେ କାଜେ ପଡ଼ିଛୁ, ହେ। ଏଟା କାହାର ତାନେ? ଇଟା ପେପର ଥି ବାହାର କରିଦେମା କାହାରେ ବୋଲିକରି ନେଇକେ ଆଇବା। ହଁ, ଠିକ୍ ଅଛେ ଦା। ଭାଗ ବୋ। ତୁଇ ଭାଗ। ଛି। ସବୁ ଖେଲ୍ ବିଗିଡ଼େଇ ଦେବା। ପୁଟଲାଲା। ସରି। ନିଅ ତାନେ ପଇସା ମୋର୍। ହେଇଗଲା। ହଁ, ପଇସା। ଏଟା ଦେବି। ଆର୍ ଟିକେ ଟାଇମ୍ ବେସ୍। ହେତେ ଦିନୁ ଭେଟିଛେ। ସେ କାମ୍ ଅଛେ ପଇସା। ମୁଇଁ ତ ଭାବୁଛେ ଆଉ ଟିକେ ବେଲ୍ ବିତାତା ବୋଲୁଛେ। ଆଜ୍ ମୌସମ ଦେଖ ଖୁଲା ଖୁଲା। दिल में है तुम्हारा नाम। ଡାର୍ଲିଂ। ଆଜ୍ ସବୁଟା କରବି ମୁଇଁ। କାଁ ବୋଇଲ? କିଛି ନି। ଏ ଦା, ଯୋଉ ଘରକେ ମୁଇଁ ଜାନି ସାରିଲି ନ, ତୁଇ କିଛି କରି ନି ପାରୁ। ଯୋଉ ଗାଧି ଯିମା, ଯୋଉ। କାଣା କରବି ବୋ? ସେ କାଣା କହିଲା? କାଣା କରବ ମୋର୍ ସାଙ୍ଗେ ତମେ? କିଛି ନି କରେ ମୁଇଁ। ମୁଇଁ ଭାବୁଥିଲି ତୁମକୁ ପ୍ୟାର କରମା ବୋଲିକେ ଡାକିଛେ ବୋଲି। Oh no! ଇତାକେ ପ୍ୟାର କରବା ଲାଗି ଡାକିଥିଲି। ସେ ତ କରୋନା ଭାଇରସ ନୁ ବି ଆଉ ଡେଞ୍ଜର ହେ। ଆତେ ଭାଙ୍ଗର କଥା କହୁଛୁ, ଚାଲ ଭାଗ, ଭାଙ୍ଗର କଥା।